ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେ ଭଲରେ ଥିବେ। କାଁ କରୁଛ ବେଟା? କାଁ ପୁଛୁଛ? ଗାଡ଼ି କାଁ ହେଇଯାଇଛେ? ତମେ ଗାଡ଼ି ଧୋଇବା ଲାଗି କେନ୍‌କେ ଆଇଛ? କେନ୍‌କେ ଆଇଛ? ନଦୀକେ ଆସିଛ? ଚାଲୁନ୍ ଷ୍ଟାର୍ଟ କରବା ଭିଡ଼ିଓ। ଭିଡ଼ିଓ ଷ୍ଟାର୍ଟ କରବା ଆଗରୁ ସିଧି କହି ସାରିଦେଲାନ ଆମେ କେନ୍‌କେ ଯାଇଛୁ ଯେ, ଫେର୍ ବି ମୁଇଁ କହି ଦଉଛେ ଆପଣମାନକେ, ଆମେ ଯାଇଛୁ ଏଟା ନଦୀ ନିକେ ଗାଡ଼ି ଧୁଇକେ। ନଦୀ ପାଖେ ବାବା ମାନେ ଭୁଜି କରିକିନା ଖାଉଛନ୍। ଆଉ ସେ ରାସ୍ତା ଉପରୁ ଯିଏ ଗଲେ ବି ଆମକୁ ଦେଖୁଛନ୍, ମାନେ କାଁ କରୁଛନ୍ ବୋଲି ଏନ। ଯିଏ ଦେଖିଲେ କାଁ ଫରକ ପଡୁଛି? ନିଜର କାମ ନିଜକେ ଆଏ। ମତେ ତ ବହୁତ ମଜା ଲାଗଲା ଗାଡ଼ି ଧୁଇ କରି। ତାର୍ ବାବା ଯିବାର ଆଗରୁ କହୁଥିଲେ, "ଚାଲ ଧୁଏଇକିନା ଆନି ପକାବା" ବୋଲୁଥିଲେ, ବାକି ମୁଇଁ ମନା କଲି, "ଚାଲୁନ୍ ଯିମା ଆଉ ଦେଖମା ନଦୀ ଥି ଧୁଇବା" ବୋଇଲି। ବୋଇଲେ ତାର୍ ବାବା କହେସନ୍ କି ନଦୀ ନୁ ପାନି ଆନିକିନା ତମେ ଧୁଇ ପାରବ କହେସନ୍। ବୋଇଲେ ମୁଇଁ ଚାଲୁନ୍ ତ ଫାର୍ଷ୍ଟ, ତାପରେ ଦେଖବା ଯାହା ହେବା ବୋଇଲି। ଆଉ ସେଟା ଯାଇଥିଲୁ, ମତେ ବହୁତ ବହୁତ ହି ମଜା ଲାଗଲା। ନୂଆ ଏକ୍ସପିରିଏନ୍ସ ଗୁଟେ ହେଲା। ସବୁ ପ୍ରକାର ଏକ୍ସପିରିଏନ୍ସ ରଖବାର୍ କଥା ଲାଇଫ୍ ଥି। ମୋର୍ ବାବୁ ଶ୍ୟାମ୍ପୁ ଥି ଗାଡ଼ିକେ ପୁଛି ପୁଛି ଯାଉଛନ୍, ତାର୍ ପଛେ ପଛେ ମୁଇଁ ଗାଡ଼ିକେ ସାଧା ପାନି ଥି ପୁଛି ପୁଛି ଯାଉଛେ। ଏନ୍ତା ହିସାବରେ ଆମର୍ କାମ୍ ଚାଲିଛେ। नीचे मत करो ना, गंदा हो जाएगा बेटा। लाओ, मारो जल्दी। प्रोफेशनल जैसा लग रही हूँ क्या? हाँ, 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 बिल्कुल। कहीं ट्रेनिंग लिए थे क्या गाड़ी धुलने का? हाँ। कहाँ पे? आपसे। हो गया? साहब, कितने रुपए मिलेगा हमें? आपका मजदूरी कितना है? हम थोड़ा सा हाई फाई है, हमें सीधी बताओ, सीधी बताओ, हो गया आपका? हो गया? हमें 5000 चाहिए, बोलो बेटा। बोलो, हमें 5000 चाहिए, बोलो। हमें 5000 चाहिए, 5000। ले लेना, ले लेना, ले लेना। बाकी है, बाकी है, जल्दी खत्म करो। ठीक है। तो है ना। ଗାଡ଼ି ଧୁଆ ମିଶନ କମ୍ପ୍ଲିଟ୍। ଏବେ ଆମେ ଏଟା ପାନିକେ ଆସିକରି ଟିକେ ମଜା ମସ୍ତି କରୁଛୁ, ସେଥି ସାଙ୍ଗେ ଟିକେ ପାନି ଖେଲୁଛୁ। ବାଲ୍ଟି ପତର, ଚପଲ ପତର କାଦୁ ହେଇଯାଇଥିଲା, ସବୁକୁ ଧୁଇ କରି ନଉଛୁ। ବହୁତ ସାରା କାମ। ଥଣ୍ଡା ଯେ ଇଆଡ଼େ ଲାଗୁଛି, ଇଆଡ଼େ ଯେ ରାତି ହେବାର ଲାଗି ବସଲାନ। ବଟ୍ ୟାର, ଆଜି ଦିନଟା ବହୁତ ହି ମଜା ଲାଗଲା। ଆପଣମାନଙ୍କର ବି ଯଦି ଏନ୍ତା କିଛି ଏକ୍ସପିରିଏନ୍ସ ଅଛେ ବୋଇଲେ କମେଣ୍ଟ ବକ୍ସ ଥି କମେଣ୍ଟ କରିକିନା ମତେ ଜନଉନ୍। ଏଟା ଆମେ ନଦୀରୁ ବାହାରି କରି ଆସ୍ଲୁନ। ସିଧିର ସାର୍ଟ ପ୍ୟାଣ୍ଟ ଓଦା ହେଇଯାଇଥିଲା, ତ ତାର୍ ସାର୍ଟ ପ୍ୟାଣ୍ଟ ନେଇକରି ଆସିଥିଲି। ମୁଇଁ ଜାନିଥିଲି ଏନ୍ତା କିଛି ହେବା ବୋଲି, ତ ହେଥିଲାଗି ଆଗନୁ ନେଇକରି ଆସିଥିଲି। ତ ଏଟା ମୁଇଁ ତାର୍ ସାର୍ଟ ପ୍ୟାଣ୍ଟ ଚେଞ୍ଜ କରିଦଉଛୁ, ତାପରେ ଆମେ ଏନୁ ବାହାରମୁ। ତ ବାହାରବାର୍ ଲାଗି ରେଡ଼ି ହେଇ ସାରିଲୁନ, ବାକି ବାବୁ ଯେ ବାହାରବାର୍ ନାଇଁ ତାଲି, ମାନେ ତାଙ୍କର ଗାଡ଼ି କାମ ସାରବାର୍ ନାଇଁ ତାଲି, ତ ମତେ ବହୁତ ରାଗ ଲାଗଲାନ, ଲାଗିଚନ୍ ନ ଗାଡ଼ି ନେ ହେତେ ବେଲୁ। ଫାଇନାଲି ଆମେ ବାହାରଲୁ ସେନୁ। ତ ଦେଖୁନ୍, ମୁଇଁ ଗାଡ଼ି ଚଲଉଛେ, ହିଟଲର ବାଗିର ଦିଖୁଛେ ମୁଇଁ। ଏକ୍ଚୁଆଲି ଏନ୍ତା ସିଚୁଏସନ୍ ଏ ଗାଡ଼ି ଚଲାଲା ବେଲେ, ଆଉ ଫାର୍ଷ୍ଟ ଟାଇମ୍ ଚଲଉଥିବେ ବେଲେ ତ ଏନ୍ତା, ଏତାନୁ ଅଭି ଆହୁରି ବୁରା ହାଲ ହେତେ। ତ ଏଟା ମୁଇଁ ଡରୁଥିଲି ଆଉ କନସେନ୍ଟ୍ରେଟ୍ କରି ରାସ୍ତାକୁ ଦେଖୁଥିଲି, ଇଆଡ଼େ ସିଆଡ଼େ ନାଇଁ ଦେଖୁଥାଇ। ତ ଗାଡ଼ି ଚଲଉଥିଲି ମୁଇଁ ଆଉ ପଚାରିଲି ବାବୁକୁ, ଆମର କେନ୍ତା ଚଲଉଛେ ବୋଇଲେ, ହଁ, ବଢ଼ିଆ ଚଲଉଛ ବୋଇଲେ, ତ ମତେ ଆଉ ଟିକେ ଖୁସ୍ ଲାଗିଗଲା। ଏନ୍ତା ହେଇକରି ଆଜି ଆମର୍ ଦିନଟା ଗଲା। ମୋର୍ ଭିଡ଼ିଓ ଯଦି ଆପଣମାନକେ ଭଲ୍ ଲାଗିଥିବା ବୋଇଲେ ପ୍ଲିଜ୍ ପ୍ଲିଜ୍ ଲାଇକ୍ କରବେ ଆରୁ ସବସ୍କ୍ରାଇବ୍ କରବେ ଆଉ ଆମର୍ ଚ୍ୟାନେଲ୍କେ ସେୟାର କରବେ, ଯେନ୍ଥିର୍ ଲାଗି ଆମକୁ ଆହୁରି ନୂଆ ଭିଡ଼ିଓ ବନାବାର୍ ଲାଗି ଇଚ୍ଛା ଲାଗ୍ବା। Please friend, like and subscribe our channel. Thank you.